ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲ ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ ଆପଣମାନକେ ସ୍ୱାଗତ କରୁଛେଁ। ତ ଏଖେନ୍ ମୁଇଁ ଟିକେ ସାର୍ ଟିକେ ବୁନିକେ ଯିବାର ଅଛି କହୋ, ଜଗାଲା ବେଲେ ଟିକେ ଟିକେ ଦେଇଥିଲୁ ବୋଇଲେ 3 ଦିନ ହେଇଗଲା ଜଗାବାଟେ ଗୁଟେ ଜାଗାଟା। କାହିଁକିନା ଆକ୍ଚୁଆଲ ଲଟା ନିଆ କରବାର୍ ଲାଗି ସାଥୀ ବୁନବି କହ, ଯେନ୍ଟା କି ସାଥୀ, ଏଟା ଦେଖିପାରୁଥିବ, ଏଟା ସାଥୀ ଏ, ଏଟା ସାଇ ତାଣ୍ଡବ, 150 ଟଙ୍କା ଲେଖା ପଡ଼୍ସି ଗୁଟେ ଏକଡ଼କେ, 150 ଟଙ୍କା ପଡ଼୍ସି କହ। ତାର୍ ସାଙ୍ଗେ ଏଟା ତିନିଟା ପକେଟ୍ ଏଟା ସାଇ ପାୱାର ପ୍ଲସ୍‌ର ଏଟା ଭିଟାମିନ୍ ଦେଇଛେ। ଏ ଯଦି କିଛି କମେଇ ଦେବା ଧାନ୍‌କେ ବେଲେ ସେ କିଛି ଅସୁବିଧା କରବାର୍ ଲାଗି ନି ଦିଏ। ତ ସେଥିର୍ ଲାଗି ମୁଇଁ ଏଖେନ୍ ସାର୍ ଟିକେ ବୁନିକି ଯିବାର୍ ଅଛି ଜମିନ୍ ଆଡ଼େ, ଖେତ୍ ଆଡ଼େ। ବର୍ଷା ହେଇଗଲା, ଆକ୍ଚୁଆଲି ସକାଳ ଟାଇମ୍‌ରେ ଯାଇ ନି ପାରଲି, ଆଉ ଏଖେନ୍ ଉପର ବେଲା ଏଟା ଯିବି ଆଉ। ତ ଠିକ୍ ଅଛେ, ମୁଇଁ ପହଲା ଏଖେନ୍ ଏଟାକୁ ଏକଡ଼େ ବୁନି ଦେସି ସାର୍‌ଟାକେ, ଟିକେ ଟିକେ ଦେବି କହ। ଆଉ ଏତ୍କି ଦୂର୍ କେବେ ଖୁବ୍ ବୋହିକି ଦେବି ନାଇଁ, ସେ ସାର୍ ବି ନିହା ଆନୁ ବୋଇଲେ ଟିକେ ଟିକେ ଦେଇ ଦେଇଥିଲି, କାଁଜେ ବୋଇଲେ ଏଠି ଲଟା ନି ହେ, ଘାସ ନି ହେ, ସେଥିର୍ ଲାଗି। ଉଭେଇ ନେଉଛେ। 40 କେଜି ଅଛି ଦୁଇଟା। ମାନେ ଆମର୍ ଜାଗାଟେ ବି ଦେଖ, ବାଟ୍‌ଟା ଏଇଟା, ବାଟ୍ ବି ଏତେ ଖାସ୍ ନି, ଏଇଟା ପୁରା ଦେଖୁଛ। ହେଲେ ଇତି ସାଇକେଲ ଥି ଅଧା ଦୂର ଆନି ଆସିଲେ ଠିକ୍ ରହେତା। ବାକି ହେନ୍ତା ସୁବିଧା ନି ନ, ପୁରା କାଦୋଟେ ରାସ୍ତାଟା ବେଲେ କାଁ କର୍ମା, ଏଇଟା ବୋହି ବୋହିକିରି ନାଇଁ ଲାଗୁଛେ ପୁରା। ଅଧା ଦୂର ଆନଲି ନ କହ, ଯେତ୍କି ଆନିଛେ ଫେର୍ ଆହୁରି ଦେଖ। ପୁରା ଚାଷୀ ଲୋକର୍ କେତେ ଦୁଃଖ ହେ ଆମର୍ ଯେ ପୁରା ମାନେ କେତେ କାଦୋ ରାସ୍ତାରେ ଭାର୍ ବୋହିକିରି 40 କେଜି ଫେର୍ ଚଲ୍ କହେଲା ବେଲକେ ମାନେ ବହୁତ କଡ଼ା ଲାଗି ଯାଉଛେ। କାଁ କର୍ମା ଆଉ, ଆମର୍ ଚାଷ୍ ତ ମୁଖ୍ୟ ଫସଲ ଧାନ୍ ଚାଷ୍‌ଟା ବୋଲିକିରି ଯେନ୍ତା ହେଲେ ବି କରିକେ ଲାଗ୍ବା ଆଉ। ହେଥିର୍ ଲାଗି ଯେତେ କଷ୍ଟ ପଛେ ଟିକେ ସହିଦେମା। ଆଉ ବୋହିକିରି ତ ନାଇଁ ଲାଗ୍ବା। ଏଟା ଦେଖି ପାରୁଥିବ, ଏଟା ଆମର୍ ଭାର୍ ବୁହା। ମଝି ମଝିରେ ମଡ଼େଇ ମଡ଼େଇ କରି ନେବାର୍‌କେ ପଡୁଛେ ପୁରା। ଓଜନ ବି ଲାଗୁଛେ ଆଉ ଗୋଡ଼ ମାନେ ବି କାଦୋ ଲାଗି ପୁରା ଅଧା ପଶିଛେ, ପୁରା କାଦୋ ହେଇଗଲେ ଦେଖ, ଛିଟକି ଛିଟକି କରି ପୁରା ଅବସ୍ଥା ହେଇଗଲାନ ପୁରା। ତ ମଡ଼େଇ ମଡ଼େଇ କରି ଏଟା ନଉଛେଁ ଆଉ। ଆମର୍ ରାସ୍ତା ଦେଖ, ଇଥି କାଣା ନେବି କହବ ପୁରା। ଏଇଟା ଯାଇକିରି ପୁରା ସେ ମୁଡ଼କେ ସେ ଦିଦି ଯେନ୍ ଦିଶୁଛେ ପୁରା, ହେ ପାରି ପାରି କରି ନାଇଁ ଲାଗ୍ବା ହେଥି। ବେଲେ ହେ ଗଛ୍ ମାନେ ଯେନ୍ ଦିଶୁଛେ ଆର ସାଇଡ୍ ଆମର୍ ଜମିନ୍। ହେଥିର୍ ଲାଗି ବହୁତ କଡ଼ା ଲାଗୁଛେ ଆଉ। ତ ଠିକ୍ ଅଛେ, ଫିର୍ ଇନୁ ଯିମା ଆଗ୍‌କେ। ଏଛେନକା 12 ବଜେ ଟିକେ ବର୍ଷା ହେଇଗଲା, ବହୁତ ଟିକେ ବର୍ଷା ହେଇଗଲା। ଦେଖ, ହେନତ୍ରା ବି ଯାଉଛେ ଇ ଉପରେ, ମାନେ ଏଟା ଆମର୍ ଏଖେନ୍ ଜମିନ୍ ପହଞ୍ଚୁଛେ। ଓଃ, ବହୁତ କଡ଼ା ହେ ହୋ, ଏତେ ମାନେ ବୋହିକିରି ଆସବାରଟା। ଓଃ, ଥକି ଗଲି ପୁରା। ଓହୋ ହୋ, ପୁରା ଥକି ଗଲି। ଆଉ ଏଟା ଦେଖ, ଆମେ ଜଗେଇଛୁଁ, ଏଟା ସାନ୍ ସାନ୍ ଅଛେ, ପାଏନ୍‌କେ ନି ବାନ୍ଧି କହ ତ, କାଁଜେ ବୋଇଲେ କଅଁଲି ପଲ୍ହା ଥିଲା, ଭେଲ୍ ଏ ହେଇଯିବା କହିକିରି ନି ବାନ୍ଧି ଆମେ ପାଏନ୍‌କେ। ପାଏନ୍ ପଲଉଛେ, ଏଟା ଦେଖିପାରୁଥିବ। ଟିକେ ପାଲ୍ଟି ପୁଲ୍ଟା ଗଲା ଏଇଟା, ସେ ମୁଡ଼୍ ତକ୍ ହେଟା ଅଛେ ଏଟା। ଓଃ, ଥକେଇ ଦେଲା। ତ ଠିକ୍ ଅଛେ, ଆମେ ପହଲା ଏଖେନ୍ ବୁନି ପକଉଁ। ତ ମୁଇଁ ଏଇଟା ଦେଖ ବାଲ୍ଟିନ୍ ଆନିଛେଁ, ଏଇଟା ବାଲ୍ଟିନ୍, ଆଉ ଏଥିରେ ମେଡ଼ିସିନ୍ ବି ମିଶେଇ ଦେଇଛେଁ କହ। ତ ଏଖେନ୍ ବାଲ୍ଟିରେ ଢାଲମା ସେଟାକେ। ଏଇଟା ଦେଖ ସାର୍ ଭିତରେ DAP ସାର୍‌ଟା। ସୁଲ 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 ହେ କହ। ଆଉ ହେତିକି ଏଖେନ୍ ଢାଲମା। ଏଟା ଢାଲଲି ଏଖେନ୍ ବାଲ୍ଟିରେ, ଆଉ ସେଆଡ଼ୁ ଯାଇକିରି ଆରମ୍ଭ କର୍ମା। ଦେଖ, ଆମର୍ ସାର୍ ବୁନବାର୍ ସମୟ ଥି ବିମାନଟେ ଯାଉଛେ, ଝାରସୁଗୁଡ଼ା ଲ୍ୟାଣ୍ଡିଂ କରସି, ଆପଣମାନେ ତ ଜାନିଛନ୍। ତ ଆମର୍ ଇ ବାଟେ ହିଁ ଯିସି ପ୍ରାୟ। ଦେଖିପାରୁଥିବ, ଏଖେନ୍ ଛୋଟ୍ ହେଇଗଲାନ ପୁରା। ତ ବାଲ୍ଟିନେ କେତେ ବୁନି ସାରଲିନ, ଆଉ ଏଖେନ୍ ଫେର୍ ବୁନମା, ଫେର୍ ବାଲ୍ଟିନେ ଭରିକିରି। ଗୁଟେ ଜାଗାରେ ଏଖେନ୍ ବୁନି ସାରଲି କହ। ଆଉ ଏଖେନ୍ ଆଉ ଗୁଟେ ଜାଗାରେ, ଏଟା ଆମର୍ ପାଏଟା ଆଜ୍ଞା ଟ୍ରାକ୍ଟର ଚଢ଼ି ଚଢ଼ିକିରି ପୁରା ଧର୍ସା କରିଦେଲା ପୁରା। ପାଏନ୍ ସବୁ ପଲେଇ ଯାଉଛେ, ଫିର୍ ଦିନେ ହେଟା କାମ୍ କରି ଲାଗ୍ବା। ଉଫ୍, ବହୁତ କଡ଼ା ହେ ହୋ। କହେସନ୍ ତ ଲୋକ୍, ଚାଷ କାମ ଯାହାର, କେଡ଼େ ସୁଖ ତାହାର। ବାକି କେତେ ଦୁଃଖ ହେ, ଏଛେନ୍କା ଜନା ପଡୁଛେ। ମାନେ ଏତେ ଦୁଃଖରେ ଚାଷଟା, ଧାନ୍ ଚାଷଟା ହଉଛେ, ବାକି କାଁ କରବ, ରେଟ୍ଟା ନି ପୁଷାବାର୍। ସବୁ ରେଟ୍, ସାର୍ ରେଟ୍ ବଢ଼ିଗଲା, ଓଷୋ ପତର୍ ଯାହା ଅଛି ସବୁ ରେଟ୍ ମାନେ ସବୁ ବଢ଼ି ଯାଇଛେ। ବାକି ଧାନ୍ ରେଟ୍ଟା କେଭେ ବି ଠିକ୍ ସେ ନି ମିଲଲା। ହେଇଛେ ଗଲା ବର୍ଷ 31 ଟଙ୍କା କହ ଚଲବା, ବାକି ଫିର୍ ଭି ଆଉ ଟିକେ ନିହାତି 40 ଟଙ୍କା ତକ୍ ଧାନ୍ ରେଟ୍ ହେବା ହେଲେ ଯାଇକରି ମାନେ ଗୁଟେ ଚାଷୀକେ ପୁଷାବା, ନାଇଁ ହେଲେ ମାନେ ବିଲକୁଲ ହିଁ ନି ପୁଷେ। କାଁ କର୍ମା, ଯେତ୍କି ହେଲେ ବି ଅଛି ଜମିନ୍ ତ ପଡ଼ିଆ ରଖି ନି ହେ ନା, ତ ସେଥିର୍ ଲାଗି ଚାଷଟା ତ ନିହାତି କରି ଲାଗ୍ବା, ସେଥିର୍ ଲାଗି ହିଁ କରୁଛୁଁ ଆଉ। ତ ଠିକ୍ ଅଛେ, ଫେର୍ ଇଟା ସାର୍ ବଚଲା, ଆଉ ଗୁଟେ ଜାଗାକେ ଏଖେନ୍ ଯିମା। ଇଟା ଆଉ ଗୁଟେ ଜାଗା ନ ଫିର୍ ଇଟା ସାରିଦେଲି କହ ବୁନବାର୍ ଲାଗି। ଅନ୍ଧାର୍ ହେଇଗଲାନ ପୁରା, ମାନେ ଦେଖିପାରୁଥିବ ଆମର୍ ସିଆଡ଼େ ସୂର୍ଯ୍ୟ ବି ଅସ୍ତ ହେଇଗଲେନ। ଏଇଟା ଚାରିଆଡ଼େ ଏଇଟା ଯେ ଜଙ୍ଗଲ ଅଛେ, ହେଟା ଦେଖିପାରୁଥିବ, ଏଟା ବଢ଼େନ୍ ଜଙ୍ଗଲ କହେସନ୍ ସେଟା। ଆମର୍ ଗାଁ ଗହଲି ଥି ପ୍ରାୟ ସବୁଆଡ଼େ ଆଚ୍ଛାଦିତ ଜଙ୍ଗଲ, ମାନେ ଜଙ୍ଗଲ ନି ଥିଲେ ବି ଜଙ୍ଗଲ ତ ଆମର୍ ପାସେ ଅଛେ, ବାକି ଫିର୍ ଭି, କାଣା କହେବି, ଗଛ୍ ମାନେ ବହୁତ ପାସେ ପାସେ ଅଛେ, ମାନେ ଜଙ୍ଗଲ ଇନୁ ହେନକେ ଘର୍ ମାନେ ନି ଦିଶେ, ହେନ୍ତା ଜଙ୍ଗଲ ଲାଦେ ଗଛ୍ ମାନେ ଲାଗି ଯାଇଛେ। ତ ଭଲ୍ ଲାଗ୍ସି ଖରା ବେଲେ ବି, ଯଦି ଲାଇନ୍ ପଲେଇ ଗଲା ହେଲେ ବି ବାହାରକେ ଆସିକରି ଗଛ୍ ତଲେ ଛାଏନେ ରହିପାରବ। ତ ଠିକ୍ ଅଛେ, ସମକେ ଅନୁରୋଧ ଏ, ସମସ୍ତେ ଗୁଟେ ଗୁଟେ ଗଛ୍ ବି ଲଗଉନ୍। ଆଗର୍ ଭିଡ଼ିଓରେ ମୁଇଁ କେବେ ଗୁଟେ ବି କହିଥିଲି ଭିଡ଼ିଓ ଠାନେ ଯେ ଇ କଥାଟା ଫେର୍ ଏଖେନ୍ ମନେ ପଡ଼ିଗଲା ବୋଲିକରି କହୁଛେଁ। ମାନେ ଆମେ ବାର୍ଥଡେ ମନଉଛୁଁ, ଦୁନିଆ ଜିନିଷ୍ ସେଥିରେ ଖର୍ଚ୍ଚା କରିପାରୁଛୁଁ, ବାକି ଗୁଟେ ବାର୍ଥଡେ ଥିକେ ମିନିମମ୍ ଗୁଟେ ଗଛ୍ ଜଗଉଁ। ଆମେ ମିନିମମ୍ ଏଖେନ୍ ଆମକେ ଯାହାକେ ବି 20 ବରଷ ହେଇଯାଇଛେ, ଆହୁରି ସେ ମିନିମମ୍ କହୁଛେଁ 60-70 ବରଷ ତ ଜିଇଁବା, 40-50ଟା ଗଛ୍ ନିହାତି ଜଗେଇ ପାରବା ସେ, ଯଦି ବର୍ଷେକେ ଗୁଟେ ଗୁଟେ ଗଛ୍ ଜଗାଲା ହେଲେ ବି। ତ ହେନ୍ତା ଯଦି ଆମେ ଜଗାତେ ଜଗାତେ ଯିମା ହେଲେ ବି ମାନେ ବହୁତ୍ ଆମେ ଗଛ୍ ଜଗେଇ ପାରିଦେମା। ତ ଆମେ ସେ ଜିନିଷଟାକେ ଧ୍ୟାନ ନି ଦେବାର୍, ମାନେ ହେଥିର୍ ଲାଗି ଆମର୍ ବାୟୁମଣ୍ଡଳ ବି ଦୂଷିତ ହେଇଯାଉଛେ, ଅମ୍ଳଜାନ ହ୍ରାସ ପାଇଯାଉଛେ, ଅଙ୍ଗାରକାମ୍ଳ ବଢ଼ି ଯାଉଛେ। ତ ବିଭିନ୍ନ ପ୍ରକାର ସେଥିର୍ ଲାଗି ରୋଗ୍ ମାନେ ବି, ବେମାର୍ ମାନେ ବହୁତ୍ ପଲେଇ ଆସୁଛେ। ତ ଠିକ୍ ଅଛେ, କୋସିସ୍ କରୁଁ, ଯେତ୍କି ମାନେ ବର୍ଷେକେ ଗୁଟେ ବି ଯଦି ଜଗେଇକେ ନି ପାରଲା ହେଲେ ବି ମିନିମମ୍ ଆମର୍ ଜିନ୍ଦଗି ଥି 10ଟା ଗଛ୍ ତ ଜଗଉଁ। 10ଟା ଗଛ୍ ଯଦି ଆମର୍ ଗୁଟେ ପିଢ଼ି ଥି ଜଗାଲା ବେଲେ ଆମର୍ ପୁଅମାନେ, ତାହାକର୍ ପୁଅମାନେ, ତାହାକର୍ ପୁଅମାନେ ଯଦି 10-10ଟା ହେଲେ ବି ତିନିଟା ପିଢ଼ିକେ ଫିର୍ ଭି ଯଦି 30ଟା ଗଛ୍ ହେଇଗଲା ହେଲେ ବି ମାନେ ବହୁତ୍ ଏ। ତ ସେଥିର୍ ଲାଗି ସବକେ ଅନୁରୋଧ ଏ, ତ ସଭେ ଗୁଟେ ଗୁଟେ ଗଛ୍ ଜଗଉଁ। ଆଉ ତ ଠିକ୍ ଅଛେ, ଏଖେନ୍ ଘର୍ ଆଡ଼େ ବାହାରମା। ଆଦେ ଆଉ ଟିକେ ଯୁଡ଼େ ତାର୍ ବଚିଗଲା କହ ସାର୍ ବେଲେ, ସେଠାନେ ଆଉ ଫିର୍ ଅଛେ, ତ ଆଜ୍ ସେନେ ନି ଦିଏଁ କହୁଥିଲି, ସାର୍ ବଚିଗଲା ବୋଲେ ସେଠାନେ ବୁନି ଦେମା ଆଉ ଘର୍ ବାହାରମା। ଅନ୍ଧାର୍ ହେଇଗଲା ପରେ ଗୋଡ଼୍ ହାତ୍ ପୁରା ଦରଦ୍ କରଲାନ, କାଦୋ ଥି ଟିକେ ଖବଲ୍ ଖବଲ୍ ଗଲା ବେଲକେ। ତ ଏଖେନ୍ ଆଦେ 6:30 ହେଇଗଲାନ କହ। କାଏଁଯେ ବୋଇଲେ ଆମେ ହେଇ ଦିନର୍ ଭିଡ଼ିଓଟା ହେଇ ଦିନ ମାନେ ସନ୍ଧ୍ୟା 6 ବଜେ ଛାଡ଼ସୁଁ। ତ ହେଲେ ଜାଣା କାଣା କହେସନ୍, ବାସି ନି ରଖ। ତ ଦେଖିପାରୁଥିବ, ଏଇଟା ମୁଇଁ ସାରିଲି, ଏଖେନ୍ ସାର୍ ସୁରା ବୁନି ବୁନା ସାରିଦେଲି। ଆଉ ଏଇଟା ଗୋଟେ ଆମର୍ ଦାଦା ଘର ଗୋଟେ ଏଇଟା କୁଆଁଟେ ଅଛେ କହ। ଦେଖ ଏଖେନ୍ ମାନେ ପାଏନ୍ଟା ଭରି ହେଇଗଲାନ ଏଇଟା। କାଏଁଯେ ବୋଇଲେ ବର୍ଷା ବି ଏତେ ଜୋରସେ ହଉଛେ, କୁଆଁ ମାନେ ଭରି ଗଲାନ। ତ ଏଇଟା ବାଲ୍ଟିରେ ବାଲ୍ଟି ମୁଇଁ ପାଏନ୍ ଏଇଟା ବୁଡ଼େଇ ପକାଲି, ଏଖେନ୍ ଧୁଇ ଧୁଆ ହେଇକରି ଘର୍ ବାହାରମା। ତ ଠିକ୍ ଅଛେ, ଆଜିର ଭିଡ଼ିଓ ଏତ୍କି। Thank you watch କରିଥିବା ଲାଗି, ସଭେ ଲାଷ୍ଟ ତକ୍ ଦେଖିଥିବାର ଲାଗି ସମକୁ ମୋର୍ ଆଡ଼ୁ ଧନ୍ୟବାଦ ଏ।